ଓଡ଼ିଶାର ସବୁ ଚାଷୀ ଭାଇମାନଙ୍କୁ ମୋର ନମସ୍କାର। ମୁଇଁ ଦୀପକ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ଟପ୍ ଫାର୍ମିଂ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ରେ। ସବୁ ଚାଷୀ ଭାଇମାନେ ଜାଣିଥିବେ କି ଆମର୍ ଦେଶକେ ବାହାରୁ ପଙ୍ଗପାଳ ପଲେଇ ଆଇଛନ୍। ତ ଚାଲନ୍ ଜାନମା କି ପଙ୍ଗପାଳ ମାନେ କେନୁ ଆସଲେ ଆଉ ଆମର୍ ଓଡ଼ିଶା ଚାଷୀ ଭାଇମାନଙ୍କର ଲାଗି କେତେ ବିପଦ ଅଛେ ଆଉ ପଙ୍ଗପାଳ ମାନେ ଆମର୍ ଫସଲକେ ବା ଚାଷକେ କେତେ କ୍ଷତି କରିଥିସନ୍। ଆପଣ ଦେଖୁଛନ୍ ଇ ପଙ୍ଗପାଳ ମାନେ, ଏମାନେ ହଉଛନ୍ ଗୁଟେ ଝିଣ୍ଟିକା ପ୍ରଜାତିର କୀଟ ଏ। ତ ପଙ୍ଗପାଳ ମାନେ ଯେନ୍ ଦେଖୁଛୁଁ, ଇଟା ମାନେ ବିଶେଷ କରି ଅଧିକାଂଶ ଆମର ଆଫ୍ରିକୀୟ ଦେଶର ମରୁଭୂମି ଅଞ୍ଚଳରେ ବେଶୀ ଦେଖା ଦେସନ୍। ପଙ୍ଗପାଳ ମାନେ ଯେନ୍ ମରୁଭୂମି ଅଞ୍ଚଳରେ ରହେସନ୍, ସେ ଜାଗାରେ ଇ ବର୍ଷ ଭଲ୍ ବର୍ଷା ହେଇଥିବାନୁ, ଭଲ୍ ଖାଦ୍ୟ ପାଇଥିବାରୁ ସେମାନେ ତାଙ୍କର ବହୁତ ପରିମାଣରେ ବଂଶ ବିସ୍ତାର କରିଛନ୍। ତ ସେଥିର୍ ଲାଗି ସେମାନେ ବିଭିନ୍ନ ଜାଗାକେ ସ୍ଥାନାନ୍ତର ହେଇକରି ପଲେଇ ଆଉଛନ୍। ଇ ପଙ୍ଗପାଳ ମାନେ ଆଫ୍ରିକା ହେଇକରି ପାକିସ୍ତାନକେ ଆଇଛନ୍, ଆର୍ ପାକିସ୍ତାନ ହେଇକରି ଆମର୍ ଭାରତକେ ପଶି ଆଇଛନ୍। ଇ ପଙ୍ଗପାଳ ମାନେ ପଞ୍ଜାବ, ରାଜସ୍ଥାନ ଆର୍ ମଧ୍ୟପ୍ରଦେଶରେ ବହୁତ ପରିମାଣରେ ଫସଲକେ ନଷ୍ଟ କରିଦେଇ ସାରଲେନ। ପଞ୍ଜାବ, ରାଜସ୍ଥାନ, ମଧ୍ୟପ୍ରଦେଶ ପରେ ପରେ ଦେଶର ଅଲଗା ଅଲଗା ରାଜ୍ୟକେ ମାନେ ପହଞ୍ଚିବାର ଆଶଙ୍କା କରିଛନ୍ କୃଷି ବୈଜ୍ଞାନିକ ମାନେ। ମଧ୍ୟପ୍ରଦେଶ, ଛତିଶଗଡ଼ ହେଇକରି ଇମାନେ ଓଡ଼ିଶାକେ ଆସବାର ଆଶଙ୍କା କରାଯାଉଛେ। ହେଲେ ଆଜ୍ ତକ୍ ବି ମାନେ ଓଡ଼ିଶାକେ କେବେ ବି ଆମ ପଙ୍ଗପାଳଟା ଆକ୍ରମଣ ନାଇଁ କରବାର୍ ତାଲ୍। ଯଦି ଇଥର ଯଦି ଆମର୍ ପଙ୍ଗପାଳ ଯଦି ଓଡ଼ିଶାକେ ଆକ୍ରମଣ କରବା, ହେଲେ ତାର୍ ପହଲା ଆମର ପଶ୍ଚିମ ଓଡ଼ିଶା ପଟୁ ଷ୍ଟାର୍ଟ ହେଇପାରେ, ଅନୁମାନ ଯେନ୍ଟା କରାଯାଉଛେ। କାଏଁଥିର୍ ଲାଗି କି ଛତିଶଗଡ଼କେ ଲାଗିକରି ପଶ୍ଚିମ ଓଡ଼ିଶାର ନୂଆପଡ଼ା, ବଲାଙ୍ଗୀର, କଳାହାଣ୍ଡି, ସୁନ୍ଦରଗଡ଼ ଜିଲ୍ଲା ମାନେ ଯେନ୍ଟା ଅଛେ, ତ ଇଥିର୍ ଲାଗି ଛତିଶଗଡ଼କେ ଲାଗିକରି ଅଛେ ବୋଲିକରି ମାନେ ଆମର୍ କୃଷି ବୈଜ୍ଞାନିକ ମାନେ ଆଶଙ୍କା କରିଛନ୍ ଯେ ପଶ୍ଚିମ ଓଡ଼ିଶାକେ ପହଲା ସେ ଆକ୍ରମଣ କରିପାରେ ବୋଲିକରି। ତ ସେଥିର୍ ଲାଗି ପଶ୍ଚିମ ଓଡ଼ିଶାର ଚାଷୀମାନେ ବିଶେଷ କରି ସତର୍କ ରହିବାର ଆବଶ୍ୟକ ଅଛେ। ଆପଣ ଜାଣିକରି ଆଶ୍ଚର୍ଯ୍ୟ ହେବେ କି ପଙ୍ଗପାଳ ମାନେ ଗୁଟେ ଦିନରେ ତାକର୍ ଓଜନ ଆକାରର ମାନେ ଏତ୍କି ଖାନା ଖାଇ ଯାଇଥିସନ୍। ମାନେ ଡେଲି ସେମାନେ 2 ଗ୍ରାମର, ଗୁଟେ ପଙ୍ଗପାଳ ଗୁଟେ 2 ଗ୍ରାମର ଖାନା ଖାଇ ଯାଇଥିସି। ଆରୁ ମାନେ 1 ବର୍ଗ କିଲୋମିଟର ପଙ୍ଗପାଳ ଦଳରେ ପ୍ରାୟ 4 କୋଟି କିରା ରହିଥିସନ୍। ଆଉ ଯେତେବେଲେ ଇମାନେ ଗୁଟେ ଜାଗାରେ ଖାଇବାର୍ ଲାଗି ବସିଥିସନ୍, ତ ମାନେ ଗୁଟେ ଜାଗାରେ ଦିନେକେ ମାନେ ଆମର୍ 35,000 ଲୋକ୍ ଯେତ୍କି ଖାନା ଖାଏସନ୍, ସେତ୍କି ଖାନା ମାନେ ଗୁଟେ ଦିନେ ଖାଇଥିସନ୍। ଇଠାନୁ ଆପଣ ଅନୁମାନ କରିପାରୁଥିବେ ଯେ ଆମର୍ ଚାଷ୍କେ ମାନେ କେତେ ଦୂର୍ ତକ୍ କ୍ଷତି ପହଞ୍ଚେଇ ପାରବେ ବୋଲିକରି। ତ ସେଥିର୍ ଲାଗି ସବୁ ଚାଷୀ ଭାଇମାନେ ସତର୍କ ରହନ୍ ଆଉ ସଚେତନ ରହିବାର ଦରକାର ଅଛେ। ଆଉ ଚାଲନ୍ କି ଆମର୍ ଖେତ୍କେ କି ଆମର୍ ଜାଗାକେ ଯଦି ପଙ୍ଗପାଲ ଆସିଗଲା, ଆମେ କାଣା କର୍ମା, ସେ ଉପରେ ଟିକେ ନଜର ପକାମା। ଆମର୍ ଚାଷ୍କେ ବଞ୍ଚାବାର୍ ଲାଗି ଆମେ ନିମ୍ ମଞ୍ଜିରୁ ଯେନ୍ଟା ହେଇଛେ, ନିମ୍ ତେଲ୍ ହଉ କି ନିମ୍ ମଞ୍ଜିରୁ ଯେନ୍ଟା ଅଲଗା କିଛି ଜିନିଷ୍ ଯେନ୍ଟା ପ୍ରସ୍ତୁତ ହେଇଛେ, ଆମେ ସେ ଜିନିଷ୍କେ ଆମର୍ ଚାଷ୍ରେ ସ୍ପ୍ରେ କର୍ମା। 300 ppmର ନିମ୍ ମିଶା ଯେନ୍ଟା ଆମର କୀଟନାଶକ ବିଷ୍ ଆସୁଛେ, ଆମେ ଏକର୍ ପ୍ରତି 1 ଲିଟର ହିସାବରେ 200 ଲିଟର ପାଏନ୍ରେ ମିଶେଇକରି ଆମେ ସ୍ପ୍ରେ କର୍ମା। ଇ ପଙ୍ଗପାଲ ମାନେ ବସିଥିବାର ବଡ଼୍ ବଡ଼୍ ଗଛ୍ ତଲେ ପଲିଥିନ୍ ଦିଅନ୍ କି ଆପଣ ଜରି ଦେଇଦିଅନ୍ କି ପାଲ୍ ଦେଇଦିଅନ୍, ଆଉ ଡାଲ୍ ମାନକେ ହଲେଇ ଦେଲେ ଏମାନେ ତଲେ ସବୁ ପଡ଼ିଯିବେ। ସେମାନକେ ସବକେ ଗୁଟେ ଠାନେ କରି କରି ନେମା, ଆଉ କିରୋସିନି ମିଶଲା ପାଣିରେ ବୁଡ଼େଇ କରି ଏମାନଙ୍କୁ ମାରିଦେମା ଆମେ। ଆପଣଙ୍କର ଜମିରେ କି ଖେତେ ଯଦି ଏମାନେ ଦେଖା ଯାଉଛନ୍ ହେଲେ, ଟିନ୍ ବଜେଇ କରି ସେମାନକେ ଖେଦନ୍, ଆଉ ତାର୍ ସାଙ୍ଗେ କଣ୍ଟା ଥିବା ଡାଲ୍ରେ ସେମାନକେ ପିଟନ୍। ଏକର୍ ପ୍ରତି 400 ml profenofos 50 ECକେ 200 ଲିଟର ପାଣିରେ ମିଶେଇ କରି ସ୍ପ୍ରେ କରନ୍। ଆଶା କରୁଛେଁ ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ ହେଲେ ଗୋଟେ ଲାଇକ୍ କରବେ, ଆଉ ଯେ ଚାଷୀ ଭାଇ ଆଜି ଆମର ଚ୍ୟାନେଲ୍କେ ନୂଆ ଆସିଛନ୍ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେନ୍ ଆଉ ବେଲ୍ ଆଇକନ୍କେ ବି ଅନ୍ କରିଦେସନ୍, କାଏଁଥିରେ ମୁଇଁ ଯେତେବେଲେ ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ କରବି ଆପଣନିକେ ସିଧା ପହଞ୍ଚିଯିବା।